ଷ୍ଟେସନ୍ ନିକେ। ଆଉ ଆମର୍ ପ୍ଲାନ୍ ଆଜି ଚେଞ୍ଜଟା, ମାନେ କିନି ଆମେ ବଲାଙ୍ଗୀର ଯିବାର ଥିଲା, ହେଲେ ଯାଉଛୁ ଆମେ କଣ୍ଟାବାଞ୍ଜି। ଦେଖ ତ ଗାଇସ୍, ଟ୍ରେନ୍‌ରୁ ଦେଖ, ଆମକେ ଆମର ଆକାଶ ଭଞ୍ଜା ମଗେଇଛନ୍ ସିଙ୍ଗଡ଼ା ଆରୁ ଆଲୁଚପ୍। ଆଲୁଚପ୍। ବାକି ଆମର ହିରୋ ପଲେଇ ଆଇଲା, ଦେଖୁଛ କିନି? ହାଫ୍ ପାର୍ଟି ଚଷମା କୁଟି ଦେଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମାତା ରାନୀ, ଜୟ ମା ସମଲେଇ and most welcome to my new vlog, another vlog. ତ ଆମେ ଯେନ୍ତା ଜାଣିଛ, ଆମେ ଅଛୁ ସମ୍ବଲପୁରରେ, ଆଉ ଆଜିକା ଯାଉଛୁ ମାନେ ସମ୍ବଲପୁରରୁ ଘରକେ। ଫାଇନାଲି ମାନେ ଏକଲା ଆସିଥିଲି, ହେଲେ ଦୁଇଟା ଯାଉଛୁ। ଆମର ଆକାଶ ଭଞ୍ଜା ବି ଯାଉଛନ୍ ସାଙ୍ଗେ, ନା ହୋ? ଫୁନା ବି ଯାଉଛନ୍, ଦେଖୁଛ କିନି? ବାକି ଆମେ ଚାଲ ଯିମା ଆଜିକା ମାନେ କାଁ ବସନ୍ କି ଆମର ଘର, ଆମର ଗାଁ କି। ଟିକେଟ୍ ଗୋଟେ ସବୁ ରେଡି ହେଇଗଲାନ ଆମର। ଚାଲ ଦେଖ। ମାନେ ଟ୍ରେନ୍ ଟିକେଟ୍ ବି ହେଇଗଲାନ, ଆଉ ମାନେ ସିଆଡ଼ୁ ଆସବା ଗାଡ଼ି ଯେନ୍ଟା କି ଆମର, ଆର୍ ଯିମା ସିଆଡ଼କେ। ଚାଲ। ଭିଡ଼ିଓ କଣ୍ଟେ ଲାଗି ତ, ମାନେ ଆଜି କିନି ଇନୁ ଯିମା କିନି ଆମର କା ଅଛି ଟ୍ରେନ୍ ଟିକେଟ୍ ଯେନ୍ଟା କି ସମ୍ବଲପୁରରୁ ଟିଟଲାଗଡ଼ ଅଛି ବୋଲେ ତ, ମାନେ ଆଜିକା ଯିମା ଆମର ଆକାଶ ଭଞ୍ଜାର ଘରକେ, ଆରୁ ସେଠାନୁ ଯିମା ଆମର ଗାଁକେ। ବୋଲେ ଆକାଶ ଭଞ୍ଜା ବି ଯିବେ ଆମର ଗାଁକେ ଏକା ଯିବେ ନା, ତ ସେଥିର୍ ଲାଗି ତାକର ଗାଁକେ ଆଜିକା ଯିମା। ଆମର ଟ୍ରେନ୍ ହଉଛି ଇହାଦେ 5 ବଜେ। 5 ବଜେ ଆମର ଟ୍ରେନ୍ ଆସୁଛେ, ଡାଇରେକ୍ଟ ଆମେ ଯିମା ଆମର ଟିଟଲାଗଡ଼କେ। ଆର୍ ସେନେ କେନ୍ ଦେଖୁଛନ୍, ଭ୍ଲଗ୍ କଣ୍ଟିନ୍ୟୁ ଲାଗି, ଭିଡ଼ିଓ କଣ୍ଟିନ୍ୟୁ ଲାଗି ରହିତ, ଯିମା ଚାଲ। ବାକି ଦେଖୁଛ କିନି ଟ୍ରେନ୍ ଉପରେ ବି, ସରି, ଏ ଉପରେ ବି ଦେଖୁଛ କିନି, ଏଟା ପରୁଆ ମାନେ ଏଟା ବୁଲି କରୁଛନ୍। ଚାଲ, ଗାଡ଼ି ଆସିଲେ ଦେଖୁଛ। ଫାଇନାଲି ଟ୍ରେନ୍ ଆସିଗଲା ବାବା। ତ ଫାଇନାଲି ଗାଇସ୍, ଆମେ ଟ୍ରେନ୍‌ରେ ବସି ଗଲୁ ଇହାଦେ। ଆମର ଗାଡ଼ି ଆଏ ଛାଡ଼ବା ଆମର ସମ୍ବଲପୁରରୁ ଟିଟଲାଗଡ଼କେ। ବାକି କାଣା କହି ଭିଡ଼ ହେଥିର୍ ଲାଗି ଜାଗା ବି ନାଇଁ ହେବାର, ଛାଡ଼ ଯାଉଛେ। ଚଲୋ ଯା। A few moments later. ତ ଗାଇସ୍, ଟ୍ରେନ୍‌ରୁ ଦେଖ, ଆମକେ ଆମର ଆକାଶ ଭଞ୍ଜା ମଗେଇଛନ୍ ସିଙ୍ଗଡ଼ା ଆରୁ ଆଲୁଚପ୍। ଆଲୁଚପ୍। ବାକି ଇଭିନିଂ ହେଇଗଲାନ ଦେଖ। ଚલો, ଲାଗି ରହି ତ ଯିମା ଆମେ ଆଗକେ। ମଜା। ତ ଗାଇସ୍, ଫାଇନାଲି ପଲେଇ ଆସିନୁ ଆମର ଟିଟଲାଗଡ଼ ନିକେ। ଆଉ ଟିଟଲାଗଡ଼କେ ଆସଲା ପୁରା କିନି ଟ୍ରେନ୍ ଏକା ଖାଲି ହେଇଗଲା। ନା ହୋ। ତ ଫାଇନାଲି ଗାଇସ୍, ମାନେ ଆମେ 4 ବଜେ ବସିକରି 8 ବଜେ ପଲେଇ, ସରି, 5 ବଜେ ବସିକରି 8 ବଜେ ପଲେଇ ଆସିନୁ ଆମର ଟିଟଲାଗଡ଼କେ। ବାକି ଦେଖୁଛ କିନି, ସଭେ ଉତରି ଦେଲେ ଏଠାନେ ନ, ଏଇନେ ଏକା ମାନେ ଆମର ଯେନ୍ ବଗିରେ ବସିଥିନୁ, ସେଠାନେ କିନି ପୁରା ଖାଲି ହେଇଗଲା, ସବ୍ ଟିଟଲାଗଡ଼ରେ ଉତରି ଗଲେ। ଆଗେ ଚାଲ, ମାନେ ଆମେ ଘରକେ ଯିମୁ, ଡାଇରେକ୍ଟ ଦେଖୁଛନ୍ ଘରକେ, ଖାଇବା ନା କର, ବହୁତ ଭୋକ ଲାଗଲା, ଏନକେ ଡାଇରେକ୍ଟ ଯାଇକି ଦେଖୁଛନ୍। ଫିଲହାଲ ଆମେ ଭଞ୍ଜା ଘରକେ ଆସିକରି ଖାଇବାରେ ବସି ପଡ଼ିଛୁଁ। ବାକି ଆମର ଖାଇବା ତ ଅଛେ ଦାଲ୍ ଆଉ ମାଂସ। ତ ଚାଲ ଖିଆ କରି ଦେଖା ହେମା। ତ ଗାଇସ୍, ଫାଇନାଲି ମାନେ ଖାନା ପିନାଟା ହେଇଗଲାନ। ଆଉ ଦେଖ, ଏନା ମାନେ ଖାନା ପିନା କରିଥିନୁ। ହେଲା ସେମାନେ ଗାଇସ୍, ମାନେ ବହୁତ ହି ଏଟା ଲାଗୁଛେ ଆସିକରି। କାଁ ବହୁତ ଝୁମରା ଆରାମ ରାତ ବି ହେଇଗଲାନ। ବାକି ଟ୍ରେନ୍ ଷ୍ଟେସନ୍ ଦେଖୁଛନ୍, ସବୁ ଏଇଟା। ଚାଲ, ଶୁଇମାନ ଆମେ, ସକାଲେ ଦେଖା ହେମାନ। ତ ଚାଲ। The next day. Hello friends, good morning. ଆରୁ ଏଟା ହଉଛେ ଆମର ନେକ୍ସଟ ଡେ, ମାନେ ଗଲା ରାତି ଆସିକରି ଆମର ଆକାଶ ଭଞ୍ଜା ଘର ଠାନେ ଇହାଦେ ବି ଅଛୁ ମୋର। ବାକି କିନି ଗାଇସ୍, ମାନେ ଇହାଦେ କିନି ମାନେ ଖେଇ ଖୁଆ କରି ଆମେ ଯିମା ଆମର ଗାଁକେ। ମାନେ ଆକାଶ ଭଞ୍ଜା ବି ଯିବେ, ତାପରେ ବି ଯିବେ ଗାଁକେ, ବେଲେ ଦୁଇ ଲୋକ ଆଜି ଲାଗି ସାଙ୍ଗେ ପଲେଇ ଆସନ୍ ତାପରେ। ତ ଗାଁକେ ସାଙ୍ଗେ ଏକା ଯିମା ନ। ତ ଫିଲହାଲ ଚାଲ ଖେଇ ଖୁଆ କରି ନୁ ବାହାରମା ଜଲ୍ଦି କନା ଯିମା ଆମେ ଟିଟଲାଗଡ଼ ଟୁ ବଲାଙ୍ଗୀର। ତ ବଲାଙ୍ଗୀରରୁ ଏତେ ପାଇଁ ଯିମା ବସ୍‌ରେ। ବାକି ଚାଲ, ଇନୁ ବାହାରମା, ଆର୍ ଦେଖୁଛେଁ ଭ୍ଲଗ୍ କଣ୍ଟିନ୍ୟୁ ଲାଗି ରହିତ, ଭିଡ଼ିଓ କଣ୍ଟିନ୍ୟୁ ଲାଗି ରହିତ, ଯିମା ଆଗକେ। ଖାଇବାର୍ ଲାଗି ଆସିଗଲା ଆମର ଦାଲ୍ ଆରୁ ଆଲୁ କୁବି କାଞ୍ଜି ହୋ। ୟା, ୟା, ୟା। ଖେଇ ଖୁଆ କରି ଚାଲ ଯିମା। ଫାଇନାଲି ମାନେ ଖେଇ ଖୁଆ କରି ଡାଇରେକ୍ଟ ଆମେ ପଲେଇ ଆସିନୁ କେନ୍‌କେ, ଷ୍ଟେସନ୍ ନିକେ। ଆଉ ଆମର ପ୍ଲାନ୍ ଆଜି ଚେଞ୍ଜଟା, ମାନେ କିନି ଆମେ ବଲାଙ୍ଗୀର ଯିବାର ଥିଲା, ହେଲେ ଯାଉଛୁ ଆମେ କଣ୍ଟାବାଞ୍ଜି। ଦେଖ, ଟିଟଲାଗଡ଼ ଟୁ କଣ୍ଟାବାଞ୍ଜି ଟିକେଟ୍ ଆମରଟା ପଲେଇ ଆସିଛେ। ଆମେ ବଲାଙ୍ଗୀର ନି ଯିନୁ ନା ହୋ, କଣ୍ଟାବାଞ୍ଜି ପଲାମା। ତ ଗାଡ଼ି ହିଆଡ଼ୁ ଆଇବା, ସିଆଡ଼ୁ ଆମର ଗାଡ଼ି ଆଇବା, ଇହାଦେ ଆସିଛେ ନ ବଲ ତ। ଚલો, ଯିମା ଆମେ କଣ୍ଟାବାଞ୍ଜି। ବଲାଙ୍ଗୀର କ୍ୟାନସେଲ, କଣ୍ଟାବାଞ୍ଜି ଯିମା ଚାଲ, ଭିଡ଼ିଓ କଣ୍ଟିନ୍ୟୁ ଯିମା ଚାଲ। ଫାଇନାଲି ଟ୍ରେନ୍‌ରେ ବସିଦେନୁ। ଆର୍ ସବୁ କିଛି ମାନେ ଖାଲି ଅଛେ ପୁରା ଷ୍ଟେସନ୍, ସରି, ଟ୍ରେନ୍ ଖାଲି ଅଛେ। ନା ହଁ, ଆକାଶ। ଓ ଯେନ୍ତା ଶୁଇକରି ଯିବ। ସେ ଦେଖ, ସିଆଡ଼େ ବି ସବୁ ଖାଲି। ବାକି ଚାଲ, ଆମ ଟ୍ରେନ୍ ଯେନ୍ଟା ଏନ୍ଜୟ କର, ଯିମା ଚାଲ ଘର। ଫାଇନାଲି କାଟାବାଞ୍ଜି ପଲେଇ ଆସୁନା ଆମେ। ଆମର କାଣ୍ଟାବାଞ୍ଜି ପଲେଇ ଆସୁନା ବାବା। ତ ଚାଲ, ଇହାଦେ ଇନୁ କାଁ ଅଛନ୍ କି? କାଣା ହୋ? କେନ୍ଟା? କଣ ସୋର କରିକି କହୁଛନ୍ ର। ଓକେ। ହଁ, ସୋର୍ ଲାଗଲା, ସୋର୍ ଲାଗଲା। ଇହାଦେ ଆମେ ଇନୁ ଯିମା ବସ୍ ଷ୍ଟାଣ୍ଡକେ। ତ ଚାଲ ବସ୍ ଷ୍ଟାଣ୍ଡ ଯିମା, ଏଇଟା ଅଟୋ ଗୋଟେ ଯିମା, ଯାଅ। ଫାଇନାଲି ଗାଇସ୍, ଆମେ ଷ୍ଟେସନରୁ ପଲେଇ ଆସିଲୁ, ଆମେ ବସ୍ ନେଇଗଲୁ। ତ ରାସ୍ତାରେ ଯାଉଥିଲୁ ଏକା ବସ୍, ଅଟୋ ଗୋଟେ ଆସୁନି, ଖୁବ୍ ଭିଡ଼ ଥିଲା, ହେଥିଲାଗି ଭିଡ଼ିଓ ସୁଟ୍ ନାଇଁ କରିନୁ। ବାକି ଗୋଟେ ରାସ୍ତା ନା ଦେଖ, ଆର୍ ଆମର ବସ୍ ଲାଗିଛନ, ତାହେଲେ ବସ୍ରେ ବସିକରି ଡାଇରେକ୍ଟ ପଲାମା ପାଟନାଗଡ଼। ବହୁତ ହରବରେ ହରବରେ ଭିଡ଼ିଓ ସୁଟ୍ ହେଇଯାଇଛେ, କାଣା କମି। ବାକି ଚାଲ ଯାଉଁ ଜଲ୍ଦି ଗଲା, କାରଣ ନା ସାଙ୍ଗେ ସାଙ୍ଗେ ସବୁ ହେଇଯାଉଛି, ହେଥିର୍ଲାଗି। ଚલો। ତ ଫାଇନାଲି ପଲେଇ ଆସ୍ନୁ ଆମେ ଆମ ପାଟନାଗଡ଼କେ। ବାକି ସେମାନେ କି ଦେଖ, ଟ୍ରେନ୍ରୁ ଯେନ୍ତା ଆଉଥିନୁ କି ଅଟୋ କେ ଗନୁ, ଆର୍ ଅଟୋରୁ ଯେନ୍ତା ଆଉଥିନୁ କି ବସ୍ ଭିତରେ ଗନୁ। ତ ହେଥିର୍ଲାଗି ସବୁ ହରବରେ ହରବରେ ହେଇଗଲା। ତ ପଲେଇ ଆସ୍ନୁ ଇହାଦେ ଆମ ପାଟନାଗଡ଼ ନିଏ ବୋଲେ ତ ଡାଇରେକ୍ଟ। ତ ଇହାଦେ ଆମର ଜନ୍ମ ଦାଦା ନି ଅଛନ୍ ଆମକେ। ବାକି ଚାଲ, ଘରକେ ଯିମା, ଦେଖଉଛେ ଆମେ, ଭିଡ଼ିଓ କଣ୍ଟିନ୍ୟୁ ଲାଗି ରହି। ଚାଲ, ଆସିଲେ ଯିମା ଆମେ। ଆମର ହିରୋ ପଲେଇ ଆଇଲା, ଦେଖୁଛ କି ନି? ହାଫ୍ ପାର୍ଟି ଚଷମା କୁଟି ଦେଇଛେ। ଆରେ ସେ ଚାଲ, ସାମାନ ପତ୍ର ଧରିକି ପଲାମା ଆମେ। ପାଟନାଗଡ଼ ବଲାଙ୍ଗୀର ଗୁଟେ କର ଖାଲି ରାଜ ଚଲସି, ଲୋକାଲ ପିଲା, ହେଥିଲାଗି ଲୋକାଲ ପିଲା ହିସାବେ ଆଏସି। ଜାନଲ ତ? ସତ୍ କଥା ହେ। ଆମର ଇନ ପାଟନାଗଡ଼ କେତେ ଦୂର ଅଛି? ପାଖରଟା ନା। पकड़ो, इसको पकड़ो। ଏ ବାବୁକେ ଦେଖ, ଏକଲା ଏକଲା ଯାଇକରି ଖାଉଛେ। ଦେଖୁଛ କି ନି, ଆମେ କେରେ ନୁକି କରି ଖାଉଛେ ଯେ। ତ ଗାଇସ୍, ଫାଇନାଲି ମୁଇଁ ପଲେଇ ଆସିନି ଆମର ଘରକେ। ବାକି କିନି ଆମେ ଦେଖ, ଆମେ ତ ଆସ୍ନୁ, ଗଲା ରାତି ଆସିଥିନୁ ଆମ ସମ୍ବଲପୁର ଟିଟଲାଗଡ଼ ନିକେ, ଆର୍ ଗଲା ରାତି ଆକାଶ ଗନେ ଶୁଇ ଯାଇଥିନୁ, ଆର୍ ଉଠନୁ ସକାଲୁ ଆର୍ ଆସ୍ନୁ ଆମେ। ବଲାଙ୍ଗୀର ଆସବାର ଥିଲା, ବଟ ଟିଟଲାଗଡ଼ ନହେଲେ କିନି ପଲେଇ ଆସ୍ନୁ ଆମେ କଣ୍ଟାବାଞ୍ଜି। ଆର୍ କଣ୍ଟାବାଞ୍ଜିରୁ ଯେନ୍ତା ଷ୍ଟେସନରୁ ବାହାରନୁ, ଅଟୋ ବି ଲାଗିଥିଲା, ଅଟୋରେ ବସିକରି ଯେନ୍ତା ଆନୁ, ଅଧା ବାଟେ ଏକା ବସ୍ ଲାଗିଥିଲା, ତ ବସ୍ ଷ୍ଟାଣ୍ଡକେ ବି ନି ଯାଇନୁ ବଲାଙ୍ଗୀରର, ସରି, କଣ୍ଟାବାଞ୍ଜିର, ବାଟେ ଏକା ବସ୍ ଧରିକରି ପଲେଇ ଆନୁ ଡାଇରେକ୍ଟ ପାଟନାଗଡ଼। ବାକି କିଛି ଭିଡ଼ିଓଟା ଏନ୍ତା ହେଇକି ଥିଲା, ମାନେ ଦୁଇ ଦିନଟା ଗୋଟେ କରିଦେଇଛେ। ବାକି କିଛି ଏନ୍ତା ଏକା ଥିଲା ଭିଡ଼ିଓଟା। ଯଦି ଭିଡ଼ିଓଟା ଭଲ ଲାଗିଥିବା, ଭିଡ଼ିଓ କରିଦେବ ଗୋଟେ ଲାଇକ୍, ଆଉ ଚ୍ୟାନେଲ୍କେ ଯେନ୍ ନୂଆ କରି ଆସିଛ, ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। ବାକି ମୁଇଁ ଶୁଇମି ନ ରେ ବାବା, ବହୁତ ଖତରା ଏଟା ଲାଗୁଛି, କାଣା ହେଇ କହେମି। ତ ଚାଲ ଭିଡ଼ିଓରେ, ସରି, ତ ଚାଲ ଆଉ ଗୋଟେ ଭିଡ଼ିଓରେ ଦେଖା ହେମା। ତ तब तक के लिए ଜୟ ମାତା ରାନୀ, ଜୟ ମା ସମଲେଇ, ଟେକ୍ କେୟାର।